ସମ୍ବଲପୁରେ ବେଧଡ଼କ ଚାଲିଛେ ନିଶା କାରବାର। ସହରର ଗଲି ଆର୍ ଛିନା ରାସ୍ତାନେ ଖୁଲମ ଖୁଲା ନିଶା କାରବାର ସଙ୍ଗେ ନିଶା ସେବନ କରୁଛନ୍। ମହିଳା ଆର୍ ଛୁଆମାନକୁ ଖରାପ ବ୍ୟବହାର କରବାର ସଙ୍ଗେ ଟଙ୍କା ପଇସା, ମୋବାଇଲ ଲୁଟି ନେଉଛନ୍। ଆର୍ ଯେ ବିରୋଧ କଲା ଭୁଜାଲି ମାଡ଼ ବି କରୁଛନ୍। ଦେଖୁନ୍ ଇ ରିପୋର୍ଟ। ସମ୍ବଲପୁରେ ବଢ଼ି ଚାଲିଛେ ନିଶା କାରବାର ସଙ୍ଗେ ନିଶା ସେବନ। ନାଇଁ ଡରିକି ଖୁଲମ ଖୁଲା ଚାଲିଛେ ନିଶା କାରବାର। ସହରର ଡିଅର ପାର୍କ ରାସ୍ତାନେ କିଛି ଅସାମାଜିକ ଯୁବକ ଫି ଦିନ ମଦ, ଗଞ୍ଜେଇ, କୋରେକ୍ସ, ଟ୍ୟାବଲେଟ ଖାଇକରି ବାଟିଗଲା ସ୍କୁଲ ଛୁଆ, ମହିଳାମାନକୁ କମେଣ୍ଟ ମାରବାର ସଙ୍ଗେ ମୋବାଇଲ ପର୍ସ ଛଡ଼େଇ ନେଉଛନ୍। ଆର୍ ବିରୋଧ କଲେ ଭୁଜାଲି ମାଡ଼ କରୁଛନ୍। ବାଟେ ଯିବାର ଆଇବାରଟା ମୁସ୍କିଲ ହେଇଯାଉଛେ ବୋଲି କହିଛନ୍ ସ୍ଥାନୀୟ ମହିଳା। ଇ ନେଇକି ସମ୍ବଲପୁର ଧନୁପାଲି ଥାନା ଘେରାଉ ବି କରିଥିଲେ ମହିଳାମାନେ। ହେଲେ ଇହାଦେ ତକ୍ ଜିଲ୍ଲା ପ୍ରଶାସନ କି ପୁଲିସ ବିଭାଗ କିଛି ପଦକ୍ଷେପ ନାଇଁ ନେଉଥିବାର ଅଭିଯୋଗ ହେଇଛି। କୋରେକ୍ସ ଫୋରେକ୍ସ ଯେତେ, କୋରେକ୍ସ ଦି ଲମ୍ବଡ଼ି ମାନେ ସବ୍ ଏନେ ଆଡ୍ଡାବାଜି କରୁଛନ୍। ପୁରା ଆଡ୍ଡାବାଜି ବନ୍ଦ ହେବାର କଥା। ଏଟା ସ୍କୁଲିଆ କଲଭେନ୍ ପଢ଼ି ଯାଉଛନ୍, ହେଟା 2 ବଜେ, 1 ବଜେ ଯାଉଛନ୍, ହେ ଛୁଆମାନକେ ବି ଛେଡ଼କାନି କରୁଛନ୍। ତାକୁ କୋରେକ୍ସଟା ବନ୍ଦ ହଉ। ଆଉ ଏରିଆଟା ପୁରା ଭଲ୍ କରି ପେଟ୍ରୋଲିଂ କରୁନ୍। ବହୁତ ଅସୁବିଧା ହଉଛେ, ଯେନ୍ଟା ମାନେ ଏବେ ଝିଅମାନେ ବି ଯିବାର୍ ଲାଗି ସେନ୍କେ ଡରଲେନ। ରାସ୍ତାରେ ପିଲାମାନେ ବସିକରି କୋରେକ୍ସ, ଗଞ୍ଜେଇ ସଦାବେଲେ ପିଉଛନ୍। ପହେଲା ନମ୍ବର ତ ହେ ଜାଗାଟା ମାନେ ବନ୍ଦ କରାଯାଉ। ଦୁଇ ନମ୍ବର ଥର ଥି ଯେନ୍ ପିଲା ଛୁଆମାନେ କି କେନ୍ସି ଲୋକାଲ ଲୋକ୍ ବି ଗଲେ ବି ମୋବାଇଲ ଲୁଟା ଲୁଟି କରୁଛନ୍। ଯଦି ବା ସେ ଛୁଆମାନେ ଟିକେ ମାନେ 14 ବରଷ, 13 ବର୍ଷର ଛୁଆମାନକୁ ଯୋ ଆକ୍ରମଣ ହଉଛେ, ଆଉ ଯଦି ବା ନାଇଁ ଦେବେ ବେଲେ ଭୁଜାଲି ଥି ମାଡ଼ ହଉଛେ। ଆମେ ଚାହୁଁଛୁଁ ଯେ ଆମର୍ ଇ ଜିନିଷଟା ହେଇ ନ ନାଇଁ ହଉ। ପ୍ରଶ୍ନ ଉଠୁଛି, ସମ୍ବଲପୁରେ କେବେ ବନ୍ଦ ହେବା ନିଶା କାରବାର? ସବୁ ଜାନିକରି ଜିଲ୍ଲା ପ୍ରଶାସନ କି ପୁଲିସ ବିଭାଗ କାଏଁ ଯେ କିଛି ପଦକ୍ଷେପ ନାଇଁ ନେବା? ଯେନ୍ ଜାଗାନେ ଅସାମାଜିକ ଯୁବକମାନଙ୍କର ଆଡ୍ଡା ହେଉଛି, ହେନୁ ପୁଲିସମାନେ ପେଟ୍ରୋଲିଂ ସଙ୍ଗେ ପୁଲିସ କର୍ମଚାରୀଙ୍କୁ ରଖାଯାଉ ବୋଲି ସ୍ଥାନୀୟ ମହିଳାମାନେ ଦାବି କରିଛନ୍। ଆମେ ସକାଳୁ ଯୋଉ 4ଟାରେ ଆମେ ଯାଉଛୁ ମର୍ଣ୍ଣିଂ ୱାକ୍, 4ଟାରୁ 5:30 ଭିତରେ ସେ ଏରିଆଟା ବହୁତ ଡେଞ୍ଜର। ଅନ୍ଧାର ଜାଗାରେ ଗାଡ଼ି କି କାର ନେଇଯାଉଛନ୍ତି, ଅନ୍ଧାର କରିକିନି ପୁରା ଚୁପଚାପ ବସୁଛନ୍ତି। ସେ ବାଟେ ଲେଡ଼ିସ୍ ମାନେ ଯିବେ କେମିତି? ସେଇଟା ବି ଟିକେ ବନ୍ଦ ହଉ। ପେଟ୍ରୋଲିଂ ଚାଲୁ, ସେ 5ଟାରୁ 5ଟା, 5:30 ତକ ପେଟ୍ରୋଲିଂ ଚାଲୁ। ବାକି ଯୋଉ ଅଛି ଷ୍ଟାଣ୍ଡ, ଆମର ଡିଅର ପାର୍କର ଯୋଉ ଷ୍ଟାଣ୍ଡଟା ଅଛି ଏଇନେ, ସେଟା ଟିକେ, ମାନେ ଆଡ୍ଡାବାଜିଟା ଟିକେ ବନ୍ଦ ହଉ। ଡିଅର ପାର୍କଟା ବହୁତ ଅସୁରକ୍ଷିତ। ମାନେ ଆମେ ଝିଅ ବୋହୂ ସନ୍ଧ୍ୟାବେଳେ ଗଲା ବେଳକୁ ବି ଡର ଲାଗୁଛେ, ସକାଳୁ ମର୍ଣ୍ଣିଂ ୱାକ୍ କରିକି ଗଲା ବେଳକୁ ବି ଡର ଲାଗୁଛେ। ସମସ୍ତେ କୋରେକ୍ସ, ଟାବଲେଟ୍, ନିଶା ଖାଇକି ବସୁଛନ୍ତି, କମେଣ୍ଟ ବି ମାରୁଛନ୍ତି, ଛୋଟ ଛୋଟ ଝିଅମାନଙ୍କୁ ବି ଆଘାତ କରୁଛନ୍ତି। ତା ପାଇଁ ବୋଲି ଆମେ ଚାହୁଁଛୁ କି ଥାନାକୁ ଆଜି ଆସିଛୁ ଆମେ। ଆମେ ଚାହୁଁଛୁ କି କିଛି ପାର୍କିଂ ପାଖରେ ଯାଇକି ପୋଲିସ କିଛି ଗୋଟେ ଇଏ କରୁ। ତାପରେ ଆମେ ଚାହୁଁଛୁ କି ମାନେ ପେଟ୍ରୋଲିଂଟା ଟିକେ ବଢ଼ାଯାଉ। ସମ୍ବଲପୁରନେ ଦିନୁ ଦିନକେ ବଢ଼ି ଚାଲିଛେ ନିଶା କାରବାର। ସହରର କିଛି ଖାଲି ଜାଗାମାନକେ ବାଛି ନେଇଛନ୍ ଅସାମାଜିକ ତତ୍ତ୍ୱମାନେ, ଆଉ ସେଠାନେ ନିଶା ଦ୍ରବ୍ୟ ସେବନ କରବାର ସାଙ୍ଗେ ବାଟେ ଗଲା ଲୁକ୍କୁ ବି ଆକ୍ରମଣ କରୁଛନ୍। ସେଥିର୍ଲାଗି ଆଏଜ୍ ସମ୍ବଲପୁର ଡିଅର ପାର୍କ ଅଞ୍ଚଳର କିଛି ମହିଳାମାନେ ଆସିକରି ଧନୁପାଲି ଥାନାନେ ଏଫଆଇଆର ବି ରଖିଛନ୍ ଯେ ଜଣେ ଚାଲି ଯାଉଥିବାର ବାଟେ ଜଣେ ପିଲାକେ ଭୁଜାଲି ମାଡ଼ ବି କରାଯାଇଛେ। ତ ସେଥିର୍ଲାଗି ସେ ଜାଗାମାନକେ ପୁଲିସ ପେଟ୍ରୋଲିଂ କରବାର ସାଙ୍ଗେ କଡ଼ା ଚେକଅପ୍ କରାଯାଉ ବୋଲିକରି କହିଛନ୍ ମହିଳାମାନେ। ସମ୍ବଲପୁରନୁ କ୍ୟାମେରା ପର୍ସନ ରୋହିତ ସିଂଙ୍କର ସାଙ୍ଗେ ଶୁଭଶ୍ରୀ ବାରିକ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।